ନାଇଁ, ଖାଲି ସାଇକେଲ ମୋର ସୁଟିଂ କରମି ଖାଲି। ତମେ ଗୁଟେ ଜିନିଷ ଅନୁମାନ କର, ଯେତେ ପାଟି ନଉଛୁ, କାହାରି ଫୁଆ ଛାଟେ ନି ଲଗନି। ଅନୁମାନ ଦେଖ। ଏଇଟା ଦିୱାନା ପାର୍ଟି ହେ। ଏଇଟା କେନ୍ ପାର୍ଟି ଏଇଟା ହୋ? ଓଇ ଓମକାର। ଏ ଟିକଟକ୍ ମେଲୋଡି ପରେ। ଏଇଟା ଯେ, ଏଇଟା ଯେ। ଆଓ, ଏଇଟା ଯେ, ଆଓ, ଗୁପ, କାଣା ଏଇଟା? ହେଁ? ହେଁ? ଦୀପୁ। ସବୁ ହାଇ କର ଭାଇମାନେ ଏଇଟା। ଏମାର ଆହିଲ ବ୍ଲଗରେ ଯିବା ଭିଡିଓ ସବୁ। ଲାଇକ୍, କମେଣ୍ଟ ଆର୍ କାଣା କରବ ଏଇଟା, ଯେତେ ସେଟା ଆମେ ଗୁଟେ ମାର ଛୁଆ ନୁହେଁ। ଏଇଟା ସବୁ ରାୟପୁରକେ ଆଇଛୁ। ସେ ବୁଆକେ ଧନ୍ୟବାଦ। ଏଇଟା ସବୁ ରାୟପୁରକେ ଆଇଛୁ। ର, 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 ର। ଏଟା ଆମର ସୋନିଆ। ହଁ। ଏଇଟା ସବୁ ଆମେ ରାୟପୁର, ହଁ। ଛୋଟ ନା ପାଖେ ଆଇଛୁ। ହଁ, ହଁ। ଆର୍ ଯେତେ ବି ପାର୍ଟି ଦେଖୁଛ ଭାଇ, ସବୁ କେନ୍ତା ମୁଇଁ କିନିଛୁ। କମ୍ ଟଙ୍କା ଏଇଟା ଶସ୍ତା ମିଲତେ ବୋଇଲେ ରାୟପୁର ଛୋଟ ନା ଦିଏ ସବୁ ଆଇଛୁ ଭାଇମାନେ। ଆର୍ ଦୟା କରି ଲାଇକ୍ କରବ, ସେୟାର କରବ। ଆର୍ ଲାଷ୍ଟ କେତେ ଜାକବାଟା ନି ବୋଲବ।